ଶସ୍ତା, ସୁନ୍ଦର, ମଜବୁତ। ସବୁ ଜାଗାରେ ସେଟା ନାଇଁ ମିଲେ। ଦେଖୁନ୍, ଶିବାନୀ ମେହେର ନାନୀ ଗନୁ ବମ୍ପେ ପାଟନ ଆଜିକା ଆରମ୍ଭ କରାହେଲା। ଦେଖୁନ୍, ଆଭେଲେବଲ ଅଛେ। ବହୁତ ବିଚିତ୍ରାପୁରୀ ତ ବହୁତ ଲୋକ ଦେଖେଇଛ। ଲେକିନ୍ ଆଜି ଆମେ ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ଦେଖାମା। ଫାର୍ଷ୍ଟ ଟାଇମ୍ ଗୁଟେ ଆଜି ବ୍ଲାଉଜ ପିସ୍‌ରେ ଡିଜାଇନ, ବ୍ଲାଉଜ ପିସ୍ ବନେଇ କରି ଦେଇଛେ। ନାହେଲେ ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ହିଁ ନାଇଁ, ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ଡିଜାଇନ ଅଛେ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଆଜିକା ଲଞ୍ଚ ହେଲା, ଦେଖୁନ୍। ଏଟା ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ କେତେ ବଢ଼ିଆ ବନା ହେଇଛେ। ଆର ତାର ବଡି ଦେଖମା। ଏଟା ତାର ବଡି। ଆର ଏଟା ବ୍ଲାଉଜ ପିସ୍। ଏଟାର ବ୍ଲାଉଜ ପିସ୍‌ଟା ଆସବା ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍ ବିଚିତ୍ରାପୁରୀରେ। ଜୋରଦାର ଲାଗୁଛେ ଦେଖୁନ୍, ସପ୍ତା ବି ଦେଖୁନ୍, କେନ୍ତା ଗୁଟେ ନୂଆ ଷ୍ଟାଇଲର ସପ୍ତାଟେ ଅଛେ ଏଟା। ଦେଖୁନ୍, ଏଟା ବି ତାର ବ୍ଲାଉଜ ପିସ୍ ୱାର୍କରେ ଅଛେ, ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କରେ ଅଛେ। ଏଟା ବି ବ୍ଲାଉଜ ପିସ୍ ୱାର୍କ ଆଇବା। ଏଟା ବି ବ୍ଲାଉଜ ପିସ୍ ୱାର୍କ। ହଁ। ଆଜ ବ୍ଲାଉଜ ପିସ୍ ୱାର୍କ ସ୍ପେଶାଲ ଆଜକା। ଦେଖୁନ୍। ଦେଖୁନ୍, ଏଟା ଗୋଟେ ଟାଇପରେ ହେଇଛେ। ଏଟା ଗୋଟେ ନୂଆ। ନାଇଁ, ଡବଲ ସପ୍ତା। ହଁ। ଚାରଟା ଧଡ଼ି। ହଁ। କେନ୍ତା ଦିଶୁଛେ ଟିକେ ଶାଢ଼ୀଟା ଟିକେ, କଲର ଦେଖୁନ୍। କଲର, ପର୍ପଲ କଲର। ପର୍ପଲ କଲର ପୁରା। ପର୍ପଲ ରେୟାରରେ ମିଲସି। ବହୁତ ରେୟାରରେ ଆସି ତାର ମାନେ। କେନ୍ତା ଲାଗୁଛେ ଦେଖୁନ୍, ବେବି ପିଙ୍କ କଲରରେ। ଦେଖୁନ୍, ଏଟା ବି ବ୍ଲାଉଜ ପିସ୍। ଏଟା ବି ବ୍ଲାଉଜ ପିସ୍‌ର ୱାର୍କ। ୱାର୍କ। ଦେଖୁନ୍। ଏ ଗୁଟେ ନର୍ତ୍ତକୀଟେ। ହଁ। ଦିପଟେ ଧରିଛନ୍। ହଁ। ତାର ଭିତରେ ଗଛର ଗୁଟେ ଶୋଟେ ହେଇଛେ, ଦେଖୁନ୍। ଦେଖୁନ୍, କେନ୍ତା କାମ ହେଇଛେ। କଲର ଘା ଦେଖୁନ୍। କାହିଁ ନାଇଁ ଦେଖିଥିବେ କଲର, ହେନ୍ତି କଲର ମାନେ ଦେଖାମା। ମାତ୍ର ତିନ୍ ପିସ୍ ଆସିଛେ। କେନ୍ତା ଲାଗୁଛେ ଧଡ଼ି। କଲର କମ୍ବିନେସନ ଦେଖୁନ୍। ପୁରା ଜୋରଦାର ଲାଗୁଛେ ଦେଖୁନ୍ ଏଟା। ପୁରା ଟିସୁ ପାଟ ପିନ୍ଧଲା ଏନ୍ତାନ୍ ଫିଲିଙ୍ଗସ୍ ଆଏବା। ଲେକିନ୍ ଦେଖୁନ୍। ଗୁଟେ ଟିସୁ ପାଟ ପିନ୍ଧିଥିବେ, ହେନ୍ତି ସାଇନିଂ ମାରୁଥିବ। ଏଟା ବାପ୍ତା ପାଟ ନାଇଁ? ହଁ, ଏଟା ବାପ୍ତା ପାଟ। ବ୍ଲାଉଜ ପିସ୍‌ର ୱାର୍କ। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଆସବା ଦେଖୁନ୍। ଦେଖୁନ୍, କେନ୍ତା ୱାର୍କ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆପଣମାନଙ୍କର ସବକର ଫେଭରେଟ୍ ଶିବାନୀ ମେହେର ନାନୀ ଘରକେ ଫେର୍ ଗାଁ ପହଞ୍ଚି ଗଲିନ, ଆପଣମାନକୁ ଫେର୍ ଗାଁ ସମ୍ବଲପୁରୀ ଶାଢ଼ୀ ଦେଖାବାର ଲାଗି। ଆଉ ଆଜିକା ବି ରାକ୍ଷୀ ସ୍ପେଶାଲ ଆଉ ନୂଆଖାଇ ସ୍ପେଶାଲ ଏକ୍ସକ୍ଲୁସିଭ କଲେକ୍ସନ ମାନେ ଆନିଛନ୍, ଆଉ ଏକଦମ ବଢ଼ିଆ ବଢ଼ିଆ କଲେକ୍ସନ ମାନେ ଆପଣ ଯେନ୍ଟା ମାନେ ଦାମ ବି ଶୁନିକରି ଖୁସି ହେଇସନ୍, ହେନ୍ତା ହେନ୍ତା କଲେକ୍ସନ ମାନେ ଆଜିକା ଦେଖମା। ତ କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ, ଚାଲୁନ୍ ଦେଖମା। ତ ଚାଲୁନ୍, ଭିଡିଓକେ ବିନା ଡେରିରେ ଷ୍ଟାର୍ଟ କର୍ମା, ଦେଖମା ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଆଜ୍ଞା, ସ୍ୱାଗତ ଆମର ଚ୍ୟାନେଲକେ। ନମସ୍କାର, ଜୟ ମା ସମଲେଇ। ତ ଆଜିକା କେନ୍ କେନ୍ ଭେରାଇଟି ଦେଖମା ଦାଦା, କାଣା କାଣା ଅଛେ କଲେକ୍ସନ ଆଉ କାଣା କାଣା ମିଲୁଛେ, କେତେ ରେଟ୍ ନୁ, ଆଉ ପ୍ରପର ଆଡ୍ରେସ ସହିତ ଫେର୍ ବତେଇ ଦଉନ୍, ଯେନ୍ ମାନେ ନୂଆ ଦର୍ଶକ ଜୁଟିଛନ୍। ଏହା ଜିନିଷ ଫିଲହାଲ ଆମର ଆଡ୍ରେସଟା ହଉଛେ ମେହେର ଗଲି, ମାରୱାଡ଼ି ପଡ଼ା, ସମ୍ବଲପୁର। ଆଉ ବହୁତ ଜଲଦି ଚେଞ୍ଜ ହେବାର କେ ଯାଉଛେ। ଅପଗ୍ରେଡ ହେବାର କେ ଯାଉଛେ। ଅପଡେଟ ହେବାର କେ ଯାଉଛେ ମାସେ ପରେ। ହଁ। ନିଆ ଗଲାନ, ଏଟା ଜାଗା ଟିକେ ସାନ ହେଇଯାଉଛେ ତ ଆମକୁ। କଷ୍ଟମର ମାନେ ତାର ମାନେ ଆସଲେ ବି ହ୍ୟାଣ୍ଡେଲ କରି ନା ପାରେ, ହେତ୍କି ତାର ମାନେ ଜାଗା କମ ହେଇଯାଉଛେ। ହେଥିଲାଗି ବୋଲି ଦାଦା ଗୁଟେ କ୍ୱାର୍ଟରଟେ ନେଇଛନ୍। ଆଉ ସେଟା ବହୁତ ଜଲଦି ମାନେ ଆପଣଙ୍କୁ ସେଟା ଦେଖା ହେବା। ତ ଏଇଟା ତ ହେଲା ତାକର ଆଡ୍ରେସଟା, ଆଉ କହି ଦଉନ୍ ଆଡ୍ରେସଟା। ଇହା ଜିନି ଫିଲହାଲ ଅଛେ ମେହେର ଗଲି, ମାରୱାଡ଼ି ପଡ଼ା। ସମ୍ବଲପୁର। ହଁ। ଆଉ ବହୁତ ଲୋକ ରେମଣ୍ଡାର ବୋଲି ଭାବୁଛନ୍। ନାଇଁ, ରେମଣ୍ଡା ନୁହେଁ, ପୁରା ପ୍ରପର ସମ୍ବଲପୁର ଗୋଲବଜାର ପାଖେ। ନିୟର ଗୋଲବଜାର ପାଖେ ହିଁ ଅଛେ ତାକର ଘରଟା। କଳାହାଣ୍ଡିରୁ ଆସିଥିଲେ, ବରଗଡ଼କେ ଆସିଲେ। ବରଗଡ଼କେ ଆସିଥିଲେ। ବରଗଡ଼ ଆସିଥିଲେ, ଘର କେନ ବୋଲି ଫୋନ କଲେ। ଆଉ ଏଇଟା ସେମାନେ ନାଇଁ ଜାନି ପାରଲେ। ବୋଇଲେ ହେନୁ ରିଟର୍ନ କରିଦେ। ହେନ ରିଟର୍ନ କରିଗଲେ ଫିର୍। ଆଉ ନାଇଁ ଯାଅ ଏତ୍କି ଦୂର ବୋଇଲେ। ତ ଦେଖୁନ୍, ଯେନ୍ ମାନେ ଆସୁଛନ୍ ବି ପ୍ରପର ପହଲା ଡେସ୍କ୍ରିପସନ ଆଉ ଡେସ୍କ୍ରିପସନକେ ବି ଚେକ୍ କରବେ, ତାକର ଘରର ଲୋକେସନ ବି ଦିଆ ହେଇଥିସି, ଆଉ ସବୁ ଟୋଟାଲ ଆଡ୍ରେସ ତ ସବୁ ଦିଆ ହେଇଥିସି। ଆଉ ଏଇଟା ଯେନ୍ ମାନେ ଘରକେ ଭିଜିଟ କରବେ ତାକର ଲାଗି, ଯେନ୍ ମାନେ ଅନଲାଇନ ମଗଉଛନ୍ ସବସେ ବେଷ୍ଟ ଆଉ ସବସେ ସୁବିଧା। ଆପଣ ଯେନ୍ ଯାହାନ୍ ଦେଖାବା ଆପକେ ଶାଢ଼ୀ ସବୁ ସ୍କ୍ରିନଶଟ କରବେ, ଆଉ ଯେନ୍ ସ୍କ୍ରିନ୍ ଉପରେ ଦିଆ ହେଇଥିବା ନମ୍ବରରେ ପଠଉନ୍, ଆପଣଙ୍କୁ ବାଇ ପୋଷ୍ଟ ମାଧ୍ୟମରେ, କୋରିୟର ମାଧ୍ୟମରେ ସବୁ ଆପଣଙ୍କୁ ଯେନ୍ ଥିଲେ ବି ଶାଢ଼ୀ ମାନେ ପଠାବା। ତ କେନ୍ କେନ୍ ଭେରାଇଟି ଦେଖମା ଦାଦା, ଟିକେ କହିଦଉନ୍ ଆଜକା। ଇଟା ତ ଜାନିଛନ୍ କି ଆମର ପାଖେ 500 ଟଙ୍କାରୁ ଷ୍ଟାର୍ଟ ଅଛି ବୋଲି। ଷ୍ଟାର୍ଟ ହେ। ଫେମସ ବେଲେ ଶିବାନୀ ମେହେର। ଆଉ ଗୁଟେ ଜିନିଷ, ହଁ। 500 ଟଙ୍କାର ଗୁଟେ ଶାଢ଼ୀ ଯିଏ ଯଦି ଅନଲାଇନ କରୁଛନ୍, ହଁ। ଆମେ ଅନଲାଇନ କରି ନାଇଁ ପାରୁ। ମ୍ୟାକ୍ସିମମ୍ 1000 ଟଙ୍କାର ଉପରର ଶାଢ଼ୀ ଗୁଟେ। 1000 ଟଙ୍କା ସାମାନ ଉପରେ ପରଚେସ କଲେ ତାହାରୁ ଯାଇକିରି ଆପଣ ପଠେଇ ପାରସନ୍। ହଁ। ଆଉ ଇଟା ତ ଆପଣ ଜାନିଥିବେ। ଆଉ ଆଜି ବଢ଼ିଆ ବଢ଼ିଆ କଲେକ୍ସନ ଦେଖମା। ଦେଖୁନ୍, କେତେ ସାରା ଷ୍ଟକ୍ ଅଛେ, ଟିକେ ଖାଲି ଦେଖୁନ୍। ପୁରା ବଣ୍ଡଲ ବାଟେ। ବଣ୍ଡଲ ବାଟେ ଅଛେ, ଦେଖୁନ୍। ଗୁଦାମ ଘର ହେଇଗଲାନ। ଗୁଦାମ ଘର ହେଇଗଲାନ। ଆପଣ ମାନେ ଯଦି ଆସୁଛନ୍, ଘୁଚି କରି ନାଇଁ ଯାନ୍, ଖଣ୍ଡେ ନେବାର ଜାଗାରେ ଦୁଇ ଚାର ଖଣ୍ଡେ ନେଇଯିବେ ଯଦି ଆପଣ। ଗୁଦାମ ଘର ହୋଲସେଲ ରେଟରେ ହିଁ ମିଲସି। ତିନ୍ ଚାରଟା ପୁରା ନେଇଯାଉଛନ୍। ଦେଖୁନ୍, କେତେ ସାରା କଲେକ୍ସନ ଅଛେ ଏଟା। ଦେଖୁନ୍, କମ୍ ଦାମିକିଆ ଶାଢ଼ୀ ଏଟା ଟିକେ ଯେନ୍ ଶସ୍ତାର ଖୋଜସନ୍ ତାକର ଲାଗି ଏଟା ଦେଖୁନ୍, ଇଆଡ଼େ କଲେକ୍ସନ ଅଛେ। ଆଉ ଇଆଡ଼େ ସବୁ ଦାମିକିଆ କଲେକ୍ସନ ଅଛେ। ଏତ୍କି ଦୂରିଆ ଇଆଡ଼େ ଫେର୍ କମ୍ ଦାମିକିଆ ଅଛେ। ପେଚ୍ ୱାର୍କ ବି ଅଛେ। ପେଚ୍ ୱାର୍କର ବି ସ୍ପେଶାଲିଷ୍ଟ। ଇକତ ବି ଅଛେ। ସବୁ ଅଛେ। ଇକତର ବି ଆଉ କେନ୍ତା ସବୁ। ଭିତରେ ବି ଅଛେ। ଦେଖୁନ୍, ଭିତରେ ବି କଷ୍ଟମର ଲାଗିଛନ୍। ମୁଇଁ ଯେଭେ ଆସଲେ ବି କଷ୍ଟମର ପୁରା ପେକ୍ ଥିସନ୍ ନ। ଦେଖୁନ୍, ଇଟା ଇହାନି ବି ଆଜିକା ବି କଷ୍ଟମର ପୁରା ଭରିଛନ୍। ଯେଭେ ଆସଲେ କଷ୍ଟମର ପେକ୍ ଥିସନ୍ ଶିବାନୀ ମେହେର ନାନୀ କରିକେ। ଆପଣ ଯଦି ଆସୁଛନ୍ ନା, କେନ୍ତା ପାରବେ। ତ ଯାଅ, ବିନା ଡେରିରେ ଷ୍ଟାର୍ଟ କର୍ମା, ଦେଖମା କେନ୍ତା କେନ୍ତା ଭେରାଇଟି ଅଛେ ଯେ। ବମକେ ପାଟରୁ ଷ୍ଟାର୍ଟ କର୍ମା। ଆଇ ବମକେ ପାଟରୁ ଷ୍ଟାର୍ଟ କର୍ମା। ହଁ। ଦେଖୁନ୍। ଗୁଟେ ବଢ଼ିଆ କଲରଟେ ଦେଖାମା, ବମକେ ପାଟର। ବମକେ ପାଟର ବି ଡିମାଣ୍ଡ ବହୁତ ଅଛେ। ଖୁବ୍ ଶସ୍ତା, ସୁନ୍ଦର, ମଜବୁତ। ସବୁ ଜାଗାରେ ସେଟା ନାଇଁ ମିଲେ। ଦେଖୁନ୍, ଶିବାନୀ ମେହେର ନାନୀ ଘରନୁ ବମ୍କେ ପାଟନୁ ଆଜିକା ଆରମ୍ଭ କରାହେଲା। ଦେଖୁନ୍, ଆଭେଲେବଲ୍ ଅଛେ। ବହୁତ ସୁନ୍ଦର ମଜବୁତ ରାକ୍ଷୀ ସ୍ପେଶାଲ ଦେଖା ହଉଛେ, ଦେଖୁନ୍। ରାକ୍ଷୀ ନୁହେଁ, ଇଟା ନୂଆଖାଇ। ନୂଆଖାଇ ଲାଗି ଇଟାକେ? ହଁ। ଏଟା ନୂଆଖାଇ କଲେକ୍ସନ ଆସିଗଲା, ମୁଇଁ ରାକ୍ଷୀର ନୂଆଖାଇ। ରାକ୍ଷୀ ତ ସରିଗଲା। ରବିବାର ହେଲେ ସରିଯିବା। ଏଟା ଦେଖୁନ୍। ଦେଖୁନ୍। ବମକେଇ ପାଟ ଏଟା। ଇଟା ତାର, ଇଟା ଦିହେଟା। ଇଟା ତାର ଆଞ୍ଚଲଟା ଅଛେ। ଆଞ୍ଚଲ ବି ଅଛେ। ହଁ, କେତେ ବଢ଼ିଆ ଲାଗୁଛେ ଦେଖୁନ୍। ଆଞ୍ଚଲ ଦେଖୁନ୍, ଭିତରେ ରହିଗଲା ବାଗିର ଲାଗୁଛେ, ଏଟା ବ୍ଲାଉଜ ପିସ୍ କେଁ? ନାଇଁ, ନାଇଁ, ଆଞ୍ଚଲଟା ପଛାଡ଼େ ଅଛେ। ପଛାଡ଼େ ଅଛେ। ଏଟା ଆଜି ଆମର ନିକେ ଫାର୍ଷ୍ଟ ଆସିଛେ ତ। ଓହୋ, ହେଥିର୍ ଲାଗି ବୋଲେ ଟିକେ। ହେଥିର୍ ଲାଗି ଆମେ ଟିକେ ବି ଘାଟି। ଏ ଦେ, ଦେ, ପଛାଡ଼େ ଅଛେ, ଆମେ କେତେ ଖୋଜୁଛେ। ଆଉ ୱିଥ୍ ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଆସବା ଦେଖୁନ୍। ମାତ୍ର 1700 ଟଙ୍କା। 1700 ଟଙ୍କାରେ? ମାତ୍ର 1700। 1700 ଟଙ୍କାରେ ଦେଖୁନ୍, ବମକେଇ ପାଟ ପାଇଯିବେ। ଦେଖୁନ୍, କଲର ଅପସନ୍ ବହୁତ ଅଛେ। ଏଟାର କଲର ଅପସନ୍ ବହୁତ ଆସବା ଦେଖୁନ୍। ଏଟା ସିମେଣ୍ଟ କଲର ଟାଇପର ଅଛେ। ପୁରା ପାଟ ପିନ୍ଧଲା ଫିଲିଙ୍ଗସ୍ ଆଏବା ପୁରା। ପୁରା ଦାମକିଆ ସେ 20-25 ହଜାର ଟଙ୍କା ପାଟ ପିନ୍ଧଲା ବି ଫିଲ୍ ଆସବା ଦେଖୁନ୍, 1700 ଟଙ୍କାରେ। ଏଟା ବି ଅଛେ। ଏଟା ବି ଅଛେ। ଏଟା ବି ଅଛେ। ହଁ। ଏଟା ବି ଅଛେ। ବ୍ଲୁ କଲରରେ ବି ଅଛେ। 1700 ଟଙ୍କାରେ ଦେଖୁନ୍। 1700 ଟଙ୍କାରେ ଏଟା ଅଛେ। ଏଟା ମାନେ ଆସିଯିବା। ଦେଖମା ଇତାର ପରେ। ସ୍ପେଶାଲ ଦେଖମା। ହଁ। ବ୍ଲାଉଜ ପିସ୍ ଡିଜାଇନ ଉପରେ ସ୍ପେଶାଲ ଦେଖମା। ଯେନ୍ଟା ବି ବହୁତ ଡିମାଣ୍ଡ। ବହୁତ ଡିମାଣ୍ଡ। ଦେଖୁନ୍, ଇହାଁ କମ୍ ସେ କମ୍ 10ଟା ଦେଖମା। ଟ୍ରେଣ୍ଡିଂରେ ଯେନ୍ଟା ଅଛେ, ବ୍ଲାଉଜ ପିସ୍‌ରେ ଡିମାଣ୍ଡ ବାଲା ଇହାଁ ଦେଖାବେ ଦାଦା, ଦେଖମା ଚାଲୁନ୍। କମ୍ ସେ କମ୍ 10ଟା ଆଜି ଡିଜାଇନ ବାଲା ଦେଖମା। ଦେଖମା, ଚାଲୁନ୍। ପାଟ ବି ଆଭେଲେବଲ ଧୀରେ ଧୀରେ କରି ହେଇ ବଏଲାନ। ଦେଖୁନ୍, ଇ ସବୁ ପାଟ ବି ହେଇ ବଏଲାନ ଧୀରେ ଧୀରେ। ପାଟ ଶାଢ଼ୀ ବି ଯଦି ଘିନବାର୍ ଲାଗି ଚାହୁଁଛନ୍ ବେଲେ କମ୍ ସେ କମ୍ 30 ପିସ୍ ହେଇ ହେଲାନ ପାଟରେ ବି। ସେଟା ବିହା ସିଜନ ଯାକ ପୁରା ଆପଣଙ୍କୁ ଯେନ୍ ଭେରାଇଟି ଅରିଜିନାଲ କହେବେ, ମିକ୍ସ କହେବେ, ସବୁ ଅଛେ। ଆଜି ଲେକିନ୍ ଇଟା ନାଇଁ ଦେଖୁନ୍। ହାଫ ଟିସୁରେ ବି ବୋଇଲେ ଦେଖୁନ୍, ଇଟା ଅରିଜିନାଲ ହେ। ଏନ୍ତା ଗୋଟେ ମାନେ ସାମ୍ପଲ ଦେଖେଇ ଦଉଛୁ ଖାଲି। ଏଟା ମାନେ ଅଛେ ବୋଲି। ଏଟା ଲାଗୁଛେ ଦେଖୁନ୍, କେନ୍ତା ବ୍ରାଇଟନେସ୍ ଆଉଛେ ଟିକେ ଦେଖୁନ୍। ଇଟା ପୁରା ପିଓର ପାଟରେ। ବହୁତ ଜବରଦସ୍ତ ଲାଗୁଛେ। ଇ ଟାଇପର ବି ଅଛେ। ହଁ। ବହୁତ କଲେକ୍ସନ ଅଛେ। ଘରକେ ଆଇଲେ ସେଟା ଦେଖାମା। ଘରକେ ଆସଲେ ଏଟା ଭିଜିଟ କରବେ ବେଲେ ସବୁ ଦେଖି ପାରବେ। ଆଜି ଦେଖ, ବ୍ଲାଉଜ ପିସ୍‌ରେ ଡିଜାଇନ ବାଲା। ଗୁଟେ ୟେଲୋ କଲରରେ ଦେଖମା। ସବୁ ଇଟା ଫ୍ରେଶ ଆସିଛେ। ହଁ। ଯେତେ ଜଲଦି ଭିଜିଟ କରବେ, ହେତକି ଜଲଦି ମିଲବା। ଷ୍ଟକଟା ପାଇପାରବେ। ଭିଡିଓ ଦେଖଲା ମାତ୍ରକେ ବୁକିଂ କରବାର ଚେଷ୍ଟା କରୁନ୍, ନାଇଁ ତ ଏଟା ମାନେ ଆଉଟ ଅଫ ଷ୍ଟକ୍ ହେଇଯାସି। ହଁ। ଦେଖୁନ୍, ଏଇଟା ଗୁଟେ ଡିଜାଇନ। କେନ୍ତା କଲର ଅଛେ ଦେଖୁନ୍, କେନ୍ତା ସଫା। ପୁରା ପାଟ ଏନ୍ତା ସାଇନିଂ ଆସୁଥିବା। ପୁରା ପାଟ ବାଇ ସାଇନିଂ ଆଉଥିବା, ମୋବାଇଲରେ ଜଣା ପଡୁଥିବା କି ନାଇଁ ଯେ। ଦେଖୁନ୍, ଇତାର ଆଞ୍ଚଲଟା ବି ଦେଖୁନ୍, କେତେ ବଢ଼ିଆ ଆଞ୍ଚଲ ଅଛେ। ଆଉ ତାର ସିକ୍ରେଟଟା ଏଇଟା କେଁ? Blouse piece. Blouse ପିସ୍‌ରେ design. Design ଜବରଦସ୍ତ। ଏତାର ରେଟଟା କାଣା ଆସବା? ଏଇଟା ବେଶୀ ନା ଆସେ। 10,200 ଟଙ୍କା ମାତ୍ର। 10,200 ଟଙ୍କାରେ ଦେଖୁନ୍, ହେଭି କ୍ୱାଲିଟି। ଆଉ ଗୁଟେ ଡିଜାଇନ ଦେଖୁନ୍। ଏଇଟା ଗୁଟେ ଦେଖୁନ୍। ରାମା ଗ୍ରୀନରେ ଅଛେ। ରାମା ଗ୍ରୀନରେ ଅଛେ ଦେଖୁନ୍, ତିନ୍ ଲାଇନ ସପ୍ତା ଅଛେ। ଆଉ ହାତୀ, ଦେଖୁନ୍, ଏଇଟା ବି ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ୱାର୍କ ଅଛେ, ତାର ଆଞ୍ଚଲ। ଆଞ୍ଚଲ ବି ବଢ଼ିଆ ରହେବା। ଜବରଦସ୍ତ, ଏତାର ଆଞ୍ଚଲଟା ଦେଖଲା, ତାର ବ୍ଲାଉଜ ପିସ୍‌ରେ ୱାର୍କ ଦେଖଲା, କେତେ ବଢ଼ିଆ ଲାଗୁଛେ। ଏଟା କାଣା ଆସବା? ଏଇଟା ତାରନୁ ଆଉ ଟିକେ କମ୍ ହେବା। ହଁ। ଏଇଟା ହେବା, ଏଇଟା ବି 10,200 ଟଙ୍କା। 10,200 ଟଙ୍କାରେ ପାଇପାରବେ। ଦେଖୁନ୍, ବ୍ଲାଉଜ ପିସ୍‌ରେ ବେବି ପିଙ୍କ କଲରରେ ଖୁବ୍। ବେବି ପିଙ୍କ କଲରରେ ଦେଖମା ଇହାନି ଗୁଟେ। ଏଟା ବି ପୁରା ବହୁତ ଡିମାଣ୍ଡିଂ କଲର ନେ ଦାଦା। ଦେଖୁନ୍, ଆର୍ କେନ୍ତା ଡବଲ ଧଡ଼ି। ଡବଲ ଧଡ଼ି। ନାଇଁ, ଡବଲ ସପ୍ତା। ହଁ। ଚାରଟା ଧଡ଼ି। ହଁ। କେନ୍ତା ଦିଶୁଛେ ଟିକେ ଶାଢ଼ୀଟା ଟିକେ, କଲର ଦେଖୁନ୍। Colour, purple colour. Purple colour ପୁରା। ତଲେ ପର୍ପଲ ରେୟାରରେ ମିଲସି। ବହୁତ ରେୟାରରେ ଆସି ତାର ମାନେ। କେନ୍ତା ଲାଗୁଛେ ଦେଖୁନ୍, ବେବି ପିଙ୍କ କଲରରେ। ଦେଖୁନ୍, ଏଟା ବି ବ୍ଲାଉଜ ପିସ୍। ଏଟା ବି ବ୍ଲାଉଜ ପିସ୍‌ର ୱାର୍କ। ୱାର୍କ। ଦେଖୁନ୍, ଖୋଜୁଥିବେ ଦେଖୁନ୍ ଏନ୍ତା ଶାଢ଼ୀ ମାନେ, ଏଟା ବି 10,200। 10,200 ଟଙ୍କା ପଡ଼ବା। ଏଟା ମାନେ ପିନ୍ଧୁଥିବେ ବେଲେ ପଚରୁଥିବେ କେନ ଆନଲୁ ବୋଲି ସେନ୍ତା ଶାଢ଼ୀ ଏଟା। ଦେଖୁନ୍, ଏଟା ଗୁଟେ ଦେଖୁନ୍। ଏଟା ଏକ, ଦୁଇ, ତିନ୍, ଚାର୍, ଚାର୍ ସପ୍ତା। ଚାର୍ ସପ୍ତା। ସିଙ୍ଗଲ ଧଡ଼ି। ସିଙ୍ଗଲ ଧଡ଼ି ଦେଖୁନ୍। Rama green colour, coffee colour କମ୍ବିନେସନରେ ହେଇଛେ। ପତଲା ଧଡ଼ି ଯାହାକୁ ପସନ୍ଦ ଲାଗ୍ସି ଦେଖୁନ୍, ତାକର୍ ଲାଗି ଏଟା। ପତଲା ଧଡ଼ି କିଏ ଯଦି ଚଉଡ଼ା, ଏଟା ବି ବ୍ଲାଉଜ ପିସ୍ ଡିଜାଇନ ନୁହେଁ। ଏଟା 8,000 ଟଙ୍କା ପଡ଼ବା। ଏଟା 8,000 ଟଙ୍କା ପଡ଼ବା ଦେଖୁନ୍। ତାରପରେ ଦେଖମା। ଏଟା ଗୁଟେ ଦେଖୁନ୍, ପୁରା ଅଫିସିଆଲ ପ୍ୟାଟର୍ନ। କଲର ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଅଫିସିଆଲ ପ୍ୟାଟର୍ନ, କଲର ଏକଦମ ପୁରା ବଢ଼ିଆ ଲାଗୁଛେ। ଡବଲ ସପ୍ତା, ସିଙ୍ଗଲ ଧଡ଼ି। ସବୁ ନୂଆ ନୂଆ କଲେକ୍ସନ ଆସିଛେ। ହଁ, ସବୁ ଏକ୍ସକ୍ଲୁସିଭ କଲେକ୍ସନ। ଏଟା ମାନେ ଆପଣ ଯଦି ଜଲଦି ବୁକିଂ ନାଇଁ କରଲେ, ଏଟା ମାନେ ପାଇବାଟା ବି ମୁସ୍କିଲ ହେ। ସବୁ ସିଙ୍ଗଲ ପିସ୍ ମାନେ ଅଛେ ଏଟା। ତାର ଆଞ୍ଚଲ ବି ଅଛେ। ଆଞ୍ଚଲ ବି ଅଛେ, ବଢ଼ିଆ ଅଛେ। ତାର ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ବି ଅଛି। ତାର ଏଟା ତାର ବଡିଟା ଦେଖୁନ୍ କେତେ ବଢ଼ିଆ ଦେଇଛେ। ତାର ରେଟ୍ କାଣା ଆସବା? ଏଟା ମାତ୍ର 6,200 ଟଙ୍କା। 6,200 ଟଙ୍କା ପଡ଼ବା। ଆଉ ଗୁଟେ ଅରେଞ୍ଜ କଲରରେ ଦେଖମା, ବ୍ଲୁ ଧଡ଼ିରେ। ଏଟା ଅରେଞ୍ଜ କଲର ଅଛେ, ଦେଖୁନ୍। ଅରେଞ୍ଜ କଲର ଦେଖୁନ୍, କେତେ ବଢ଼ିଆ ଲାଗୁଛେ। ଗୁଟେ ନୂଆ ଟାଇପର ଧଡ଼ି ଅଛେ, ତଲେ ସିଙ୍ଗଲ ଧଡ଼ି, ଉପରେ ଯୁଡ଼େ ଗୁଟେ ଧଡ଼ି। ହଁ। ସପ୍ଟା। ଡବଲ ସପ୍ଟା ଅଛେ, ଦେଖୁନ୍। ଡବଲ ସପ୍ଟା ହେଇକରି ଅଛେ। ଯନ୍ତ୍ର ସପ୍ଟା ଟାଇପର ଅଛେ, ବଢ଼ିଆ ଲାଗୁଛେ ଏଟା ଦେଖୁନ୍, କଲର କମ୍ବିନେସନଟା। ତାର କଲର କମ୍ବିନେସନ ଦେଖୁନ୍। କେନ୍ତା ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? ଏଟା ଆସିଯିବା 9200 ଟଙ୍କା। 9200 ଟଙ୍କା। ଏଥି ଫେର୍ ବ୍ଲାଉଜ ପିସ୍ ୱାର୍କ ଅଛି। ଡିଜାଇନ ୱାର୍କରେ। ଡିଜାଇନର ଶାଢ଼ୀ ଦେଖୁନ୍। ଡିଜାଇନର ଶାଢ଼ୀ ଦେଖୁନ୍। ମୁହଁ ବି ଦେଖୁନ୍, କେଡ଼େ ମୁହଁ ଆସବା। କେନ୍ତା ହରିଣ ଅଛନ୍, ହାତୀ ଅଛନ୍, ଗୁଟେ ସିନେରୀର ପୁରା ଇଟା। ପୁରା ଦେଖୁନ୍, ବ୍ଲାଉଜ ପିସ୍ କାରିଗରକେ ବାହାଦୁରୀ ଦେବାର ପଡ଼ବା, କାମ କରିଛେ କା। ହଁ। ଏକ ନମ୍ବର କାମ ହେଇଛେ। ବଢ଼ିଆ ଲାଗୁଛେ। ଆର୍ ରେଟ୍ ବି ବ୍ଲାଉଜ ପିସ୍ ଡିଜାଇନ ଉପରେ ଶସ୍ତା ଅଛେ। ଶସ୍ତା ଅଛେ, ଦେଖୁନ୍ ଏଟା। 9200 ଟଙ୍କା। 9200 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍ ପର୍ପଲ କଲରରେ। ପର୍ପଲ କଲରରେ। ହ୍ୱାଇଟର କମ୍ବିନେସନରେ ବନା ହେଇଛେ। ଡବଲ ଧଡ଼ି ହେଇକରି ଅଛେ। ଆଉ ଇ ସପ୍ଟାଟା ଇହାନି ବହୁତ ଡିମାଣ୍ଡ ଅଛେ, ଦେଖୁନ୍, ମଝିରେ ଦୁଇ ଲାଇନ ଥିଲାଟା। ଦେଖୁନ୍। ଜବରଦସ୍ତ ଲାଗୁଛେ। ଏଟା ବି ବ୍ଲାଉଜ ପିସ୍ ୱାର୍କରେ ଅଛେ। ଆଉ ଇତାର ବି ଆଞ୍ଚଲ ଦେଖୁନ୍, ବଢ଼ିଆ ମୟୂର ଦେଇକରି। ଆଞ୍ଚଲରେ ଦେଖୁନ୍, କେଡ଼େ ମୟୂର, ବଢ଼ିଆ ଲାଗୁଛେ। ତାର ବଡିଟା ଦେଖମା। ଜୋରଦାର ଲାଗୁଛେ ଦେଖୁନ୍। ଏଟାର ରେଟ୍ କାଣା ଆସବା? ଇତାର ରେଟ୍ ଆଏବା 9500 ଟଙ୍କା। 9500 ଟଙ୍କାରେ ଏନ୍ତା ଶାଢ଼ୀ? ହଁ। ଦେଖୁନ୍। 9500 ଟଙ୍କାରେ ଡବଲ। ପୁରା ବ୍ଲାଉଜ ପିସ୍ ୱାର୍କରେ ଅଛେ। ପୁରା ଏକଦମ ହେଭି କ୍ୱାଲିଟିର ଶାଢ଼ୀ ଦେଖୁନ୍, କେତେ କେନ୍ତା ଦାମ। ଏଟା ଖାଲି ଆସିଛେ ନୂଆଖାଇ ସ୍ପେଶାଲ ଲାଗି ଆଇଛେ। ନୂଆଖାଇ ସ୍ପେଶାଲ ଲାଗି ବୋଲି। ନୂଆଖାଇ ସ୍ପେଶାଲ। ଯେ ଯେ ଦେଖବେ କି ଜଲଦି ବୁକିଂ କରୁନ୍ ନା। ଆଉ ବେଶୀ ଦିନ ନାଇଁ ନ, 15 ଦିନ ଅଛେ। ଯିବାର ଲାଗି 5 ଦିନ, ସେଟା ଛାଡ଼ି ଦଉନ୍, 20 ଦିନ ରହିଲା। ଫେର୍ ବ୍ଲାଉଜ ପିସ୍ ସିଲାବେ ଫେର୍। ହଁ, ବ୍ଲାଉଜ ସିଲାବାର ଅଛେ। ଫେର୍ ବେଲେ ଯେତେ ଜଲଦି ମଙ୍ଗେଇ ପାରବେ, ବେଷ୍ଟ ଏଟା, ସେଥିଲାଗି ବୋଲି କୁହା ହଉଛେ। ଆଉ ଗୋଟେ ରାମା ଗ୍ରୀନ ଦେଖୁନ୍, ଚାର ଧଡ଼ି। ଚାର ଧଡ଼ିରେ ରାମା ଡବଲ ବର୍ଡର। କେନ୍ତା ଲାଗୁଛେ ଦେଖୁନ୍, କେନ୍ତା କଲର କମ୍ବିନେସନ। ଡବଲ ସପ୍ଟା। ଦାଦା ଯେନ୍ କଲେକ୍ସନ ଦେଖଉଛନ୍ କି ଆଜକା। ପୁରା ଖୁସି ଲାଗି। ବ୍ଲାଉଜ ପିସ୍ ୱାର୍କ ପହଲାନୁ ବାହାରି ଗଲା। ବ୍ଲାଉଜ ପିସ୍‌ର ୱାର୍କ ଏଟା ବି ଆଜ ଯେନ୍ଟା କହୁଥିଲେ, ବ୍ଲାଉଜ ପିସ୍‌ର ୱାର୍କ ଡିମାଣ୍ଡ କରିଥିଲେ, ଦେଖୁନ୍ ବ୍ଲାଉଜ ପିସ୍‌ର ୱାର୍କ ହେଲାଟା କେତେଟା ଆଣିକି ଥୋଇଦେଲେନ। ଦେଖୁନ୍ କେନ୍ତା ଲାଗୁଛେ। ଖାଲି ଦେଖୁଥିଲେ ଦେଖୁଥିବେ। ଡିଜାଇନ ମାନେ। ଘିନବାର ନାଇଁ ଥିଲେ ବି ଘିନି ପକାବେ ଡିଜାଇନ ମାନେ। ବାହାରି ଗଲା। ଏଟା ନାଇଁ କରେ ତ? ଏଟା ରେଟ୍? ଏଟା 10,200। 10,200 ଟଙ୍କା ପଡ଼ବା। ଏଟା ଗୁଟେ ଦେଖୁନ୍। ଡବଲ ଧଡ଼ିରେ ଅଛେ। କେଡ଼େ କେଡ଼େ ସପ୍ଟା ହେଇକରି ଅଛେ, ବେବି ପିଙ୍କ କଲରର ଅଛେ। ମୟୂର ଡିଜାଇନ, କେତେ କେତେ ଡିଜାଇନ ହେଇକରି ମୟୂର ଡିଜାଇନ ଅଛେ। ବଢ଼ିଆ ଲାଗୁଛେ ଏଟା ବି। ଏଟା ବି ଏଟା ବି ବ୍ଲାଉଜ ପିସ୍ ୱାର୍କ ଆଏବା। ଏଟା ବି ବ୍ଲାଉଜ ପିସ୍ ୱାର୍କ? ହଁ। ଆଜ ବ୍ଲାଉଜ ପିସ୍ ୱାର୍କ ସ୍ପେଶାଲ ଆଜକା। ଦେଖୁନ୍। ଦେଖୁନ୍, ଏଟା ଗୁଟେ ଟାଇପରେ ହେଇଛେ। ଏଟା ଗୁଟେ ନୂଆ ଟାଇପରେ ଅଛେ ବ୍ଲାଉଜ ପିସ୍ ୱାର୍କ ଏଟା। ଏଟା ରେଟ୍ କାଣା ଆସବା? ଏଟା ବି 10,200। 10,200 ଟଙ୍କା ପଡ଼ବା। ଦେଖୁନ୍, ଜବରଦସ୍ତ କଲେକ୍ସନ। ଆଉ ଗୁଟେ ପିଙ୍କ କଲରରେ ଦେଖମା, ବ୍ଲାଉଜ ପିସ୍ ୱାର୍କ। ଆଗରୁ ଗୁଟେ ଦେଖିଥିଲା, ଏଟା ୟେଲୋ, ଅରେଞ୍ଜ କଲରରେ ଦେଖିଥିଲା ଏଟା। ଏଟା ତାର ପିଙ୍କ କଲର। ପିଙ୍କ କଲରରେ ପୁରା ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କ ଆଏବା। ଏଟା ଦେଖୁନ୍ କେନ୍ତା ଧଡ଼ି ଅଛେ, ଦେଖୁନ୍ ଛୋଟ ଛୋଟ ଧଡ଼ି ତଲେ ଗୁଟେ, ମଝିନୁ ଗୁଟେ ଧଡ଼ି ଲାଇନ, ପୁରା ଏକଦମ ବଢ଼ିଆ ଲାଗୁଛେ। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଆଏବା, ତାର କଲର କମ୍ବିନେସନଟା ଏକଦମ ବଢ଼ିଆ ଲାଗୁଛେ। ଏଟା ଅରେଞ୍ଜ କଲରରେ ଦେଖିଥିଲେ 9200 ଟଙ୍କା। ହଁ। ଏଟା ସିର୍ଫ 9000। ଏଟା 9000 ଟଙ୍କା। ଏଟା 9000। ଆଉ 200 କମରେ ପାଇପାରିବେ ଦେଖୁନ୍। ଆଉ 200 କମରେ ପାଇପାରିବେ। ବଢ଼ିଆ ଲାଗୁଛେ କଲେକ୍ସନଟା। ଡିଜାଇନ ସେମ୍ ହେ। ଡିଜାଇନଟା ସେମ୍ ହେ। କଲର କମ୍ବିନେସନ ଲାଗି ଏଟା। ଏଟା ଗୁଟେ ଦେଖୁନ୍। ତଲେ ଏଟା ସିଙ୍ଗଲ ସପ୍ଟା, ଚାର ଧଡ଼ି, ମାଛ ଧଡ଼ି ମାନେ ସବୁ ଦେଖା ହଉଛେ। ଏନ୍ତିଟା ଫୁଲ ଧଡ଼ିରେ ଦେଖା ନାଇଁ। ମାଛ ଧଡ଼ି ଯେନ୍ଟା ସବକର ଡିମାଣ୍ଡ। ହଁ। ସବକର ପସନ୍ଦ ଦେଖୁନ୍ ମାଛ ଧଡ଼ିରେ। ଜୋରଦାର ଲାଗୁଛେ ଦେଖୁନ୍, ସପ୍ଟା ବି ଦେଖୁନ୍, କେନ୍ତା ଗୁଟେ ନୂଆ ଷ୍ଟାଇଲର ସପ୍ଟାଟେ ଅଛେ ଏଟା। ଦେଖୁନ୍, ଏଟା ବି ସାୟଦ ବ୍ଲାଉଜ ପିସ୍ ୱାର୍କରେ ଅଛେ, ଦେଖୁନ୍। ଏଟା ବି ବ୍ଲାଉଜ ପିସ୍ ୱାର୍କରେ ଅଛେ। ଆଉ ଏଟାର ରେଗୁଲାର କଲର ଯେନ୍ଟା, ତାର ମାନେ ଏଇ କଲରଟା ବହୁତ ଡିମାଣ୍ଡିଂ କଲର ଯେନ୍ଟା। 8500। ମାତ୍ର? ମାତ୍ର 8500। ଦେଖୁନ୍ କେନ୍ତା କାମ ହେଲା ଶାଢ଼ୀ, ଆପଣ 8500 ଟଙ୍କା ଘିନି ପାରବେ। ହେଭି କଲେକ୍ସନ ଯାହାକୁ ପସନ୍ଦ ଲାଗ୍ସି, ଦେଖୁନ୍ ଏଟା ହିଁ ବେଷ୍ଟ ଟାଇମ୍ ହେ, ବେଷ୍ଟ ପ୍ଲେସ୍ ନୁ ଆପଣମାନେ ଏଟା ପରଚେଜ କରି ପାରବେ। ତାରପରେ ଦେଖମା। ଆଉ ଗୁଟେ ପିଙ୍କ କଲରରେ ଦେଖମା। ଛଅ ଧଡ଼ିରେ। ପିଙ୍କ କଲରର ଛଅ ଧଡ଼ିରେ? ହଁ, ବେବି ପିଙ୍କ କଲରରେ ଛଅ ଧଡ଼ିରେ ଦେଖମା। କେନ୍ତା ଲାଗୁଛେ? ଲୋ ଆଣ୍ଡ ଦେଖୁନ୍, ଏଇଟା ଗୁଟେ ଦେଖୁନ୍। ବଢ଼ିଆ ଲାଗୁଛେ ଏଇଟା। ତାର ଡିଜାଇନଟା ଖାଲି ଦେଖୁଥିଲେ ଦେଖୁଥିବେ, ଏମିତି ବଢ଼ିଆ ଡିଜାଇନଟେ ଅଛି। ଏକଦମ ବଢ଼ିଆ। ଏଇଟା ବି ବ୍ଲାଉଜ ପିସ୍ ୱାର୍କରେ ଅଛି। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ହ୍ୟାଣ୍ଡରେ ବି ଅଛି। ବଢ଼ିଆ ଲାଗୁଛେ ଦେଖୁନ୍ ଏଇଟା। ଏଟା 8500। 8500 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଏକ୍ସକ୍ଲୁସିଭ ପିସ୍ ମାନେ ଆଜିକା ଦେଖୁନ୍, ଡିଜାଇନର ବ୍ଲାଉଜ ପିସ୍ ଯେନ୍ଟା ଆପଣମାନେ ବହୁତ ଡିମାଣ୍ଡ କରିଥିଲେ, ଆଜିକା ଦେଖୁନ୍ କେତେ ସାରା ଷ୍ଟକ୍ ଅଛେ। ଆଉ ଏଇଟା ସବୁ ସିଙ୍ଗଲ ସିଙ୍ଗଲ ପିସ୍ ଅଛେ, ଆପଣ ଦେଖଲା ମାତ୍ରକେ ବୁକିଂ କରିଦଉନ୍, ନା ତ ଷ୍ଟକ୍ ନା ପାନ୍। ଶାଢ଼ୀଟେ ଜବରଦସ୍ତ କଲେକ୍ସନ। କେନ୍ତା ସପ୍ଟା କାମ। କେନ୍ତା ସପ୍ଟାକେ ବସେଇ କରି କରିଛନ୍ ଧଡ଼ି ଧଡ଼ି ଭିତରେ। କାରିଗରକେ ବାହାଦୁରୀ ଦେବାର ପଡ଼। ଦେଖୁନ୍ କେନ୍ତା ଡିଜାଇନ ମାନେ ଭାବୁଛନ୍ ସେମାନେ, ଆଉ ସେ ଡିଜାଇନ ମାନେ। ରେଟ୍ ବି ବହୁତ କମ୍ ଅଛେ, ଏମିତି ନାଇଁନ କି ବେଶୀ ଅଛେ। ଚମକି ପଡ଼ବେ କେଁ ଶୁନିକରି ରେଟ୍। କେତେ? ମାତ୍ର 8500। 8500 ଟଙ୍କା। ମାତ୍ର 8500। ଦେଖୁନ୍, ତିନ୍ ଲାଇନ ସପ୍ଟା ଅଛେ ଫିର୍। ତିନ୍ ଲାଇନ ସପ୍ଟା, ଛଅ ଧଡ଼ିର ଶାଢ଼ୀ। ଆଉ ହେଟା ବି କାଣା, ତିନ୍ ତିନ୍ଟା, ଚାର୍ ଚାର୍ଟା ମାଛ। ମାଛ ଅଛେ ଦେଖୁନ୍। ଏଠି ତିନ୍ଟା, ଉପରେ ତିନ୍ଟା, ଏଟା ଦେଖୁନ୍, ଇନୁ ଫିର୍ ଚାର୍ଟା, ଆଉ ତଲେ ବି ଦେଖୁନ୍ ଚାର୍ଟା। ଉପରେ ବି ଚାର୍ ଚାର୍। କେତେ ହେଭି କାମ ଦେଖୁନ୍, ପୁରା ଏକଦମ ଜବରଦସ୍ତ ପିସ୍, 8500 ଟଙ୍କାରେ ଘିନି ପାରବେ, ଆପଣଙ୍କୁ ପୁଷାବା ଏ ଶାଢ଼ୀଟା। ତାରପରେ ଦେଖମା। ବିଚିତ୍ରାପୁରୀ ତ ବହୁତ ଲୋକ ଦେଖେଇଛ। ଲେକିନ୍ ଆଜି ଆମେ ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ଦେଖାମା। ବ୍ଲାଉଜ ପିସ୍‌ରେ? ବ୍ଲାଉଜ ପିସ୍‌ରେ। ବ୍ଲାଉଜ ପିସ୍‌ରେ ନା, ସେ ଯେନ୍ ଆପଣଙ୍କର ସେଟା ବୁନକର କହିକି ଏଟା ଯେନ୍ ବନେଇ ବୋଲଥିଲେ, ହେଟା ଆଗରୁ କହିଥିଲେ ଯେନ୍ଟା, ସେଟା ଆସିଗଲା ଆଜିକା। ଦେଖୁନ୍, ଆଜିର ସ୍ପେଶାଲ ବିଚିତ୍ରାପୁରୀରେ ୱିଥ୍ ବ୍ଲାଉଜ ପିସ୍। ଦେଖୁନ୍, ବିଚିତ୍ରା ବଡ଼ ବଡ଼ ଧଡ଼ି ବାଲା, ସାନ ଧଡ଼ି ନୁହେଁ, ମାଛ ଧଡ଼ି। ବିଚିତ୍ରାପୁରୀରେ ଫେର୍ ଦେଖୁନ୍, ତଲେ ଗୁଟେ ଫେର୍ କେନ୍ତା ଧଡ଼ିଟେ ଅଛେ। ସେ ପାଟ। ଏଟା ଫାର୍ଷ୍ଟ ଟାଇମ୍ ଗୁଟେ ଆଜି ବ୍ଲାଉଜ ପିସ୍‌ରେ ଡିଜାଇନ, ବ୍ଲାଉଜ ପିସ୍‌ରେ ବନେଇ କରି ଦେଇଛେ। ନାହେଲେ ବିଚିତ୍ରାପୁରୀରେ ବ୍ଲାଉଜ ପିସ୍ ହିଁ ନାଇଁ ଆସେ, ଏଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍‌ରେ ବି ଡିଜାଇନ ଅଛେ। ଦେଖୁନ୍, ଫାର୍ଷ୍ଟ ଟାଇମ୍ ଆଜିକା ଲଞ୍ଚ ହେଲା ଏଟା ଦେଖୁନ୍। ଏଟା ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ କେତେ ବଢ଼ିଆ ବନା ହେଇଛେ। ଆର୍ ତାର ବଡି ଦେଖମା। ଏଟା ତାର ବଡି। ଆର୍ ଏଟା ବ୍ଲାଉଜ ପିସ୍। ତାର ବ୍ଲାଉଜ ପିସ୍‌ଟା ଆସବା ଦେଖୁନ୍। ବ୍ଲାଉଜ ପିସ୍ ଦେଖୁନ୍ ବିଚିତ୍ରାପୁରୀରେ। ବିଚିତ୍ରାପୁରୀରେ। ବହୁତ ଲୋକ କହେସନ୍ ମ୍ୟାଚିଂ ନାଇଁ ହୁଏ। ମ୍ୟାଚିଂ ନାଇଁ, ଦେଖୁନ୍ ଧଡ଼ି ବି ପୁରା ମ୍ୟାଚିଂ ହେଇଯାଇଛେ। ହଁ। କେତେ ବଢ଼ିଆ। ଏଟା ରେଟ୍‌ଟା କାଣା ଆସବା? ଏଟା 6000 ଟଙ୍କା। 6000 ଟଙ୍କା ପଡ଼ବା ଦେଖୁନ୍। ଏଟା ବ୍ଲାଉଜ ପିସ୍‌ରେ ୱାର୍କ ହେଇଛେ ବୋଲି ସେଥିଲାଗି କଲରଟା ବି ଏକଦମ ବଢ଼ିଆ ଲାଗୁଛେ ତାର। ପିଙ୍କ କଲର ସାଙ୍ଗେ ବ୍ଲାକ୍‌ର କମ୍ବିନେସନ। ପର୍ପଲ ସାଙ୍ଗେ ବ୍ଲାକ୍‌ର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍। ଜଲଦି ଜଲଦି ବୁକିଂ କରୁନ୍। ଏଟା ବ୍ଲାଉଜ ପିସ୍ ନାଇଁ ନ। ୟେଲୋ ଆର୍ ବ୍ଲାକ୍‌ର କମ୍ବିନେସନ। ରେଗୁଲାର ବିଚିତ୍ରାପୁରୀ ଯେନ୍ଟା ଦେଖା। ରେଗୁଲାର ବିଚିତ୍ରାପୁରୀ। ଏଟା 5200। 5200 ଟଙ୍କା ଦେଖୁନ୍। ଏଟା ବି ଯାହାକେ ପସନ୍ଦ ଲାଗୁଛେ ବୁକିଂ କରୁନ୍ ସ୍କ୍ରିନଶଟ କରି କରି। ଆଉ ଘରକେ ଭିଜିଟ କଲେ ବି ସବୁ ଶାଢ଼ୀ ମାନେ ପାଇପାରବେ। ଆଉ ବହୁତ ଲୋକ କହୁଛନ୍ ଆଉ ଆସିକରି ତମେ କହୁଛନ୍ କି ଷ୍ଟକ୍ ନାଇଁ ପାଇବାର ବୋଲି, ହେଥିଲାଗି ବୋଲି ଆପଣ ଦେଖିଲେ ମାତ୍ର କି ବୁକିଂ କରୁନ୍। ବୁକିଂ କରୁନ୍ ନା ତ ଏଟା ମାନେ ଆପଣ ଯଦି ୱେଟ୍ କରିଦେବେ ହପ୍ତେ ବେଲେ ମୁସ୍କିଲ ହେଇଯାସି। ରେଡ୍ ବ୍ଲାକ୍‌ରେ। ରେଡ୍ ବ୍ଲାକ୍‌ରେ ବିଚିତ୍ରାପୁରୀ ଦେଖୁନ୍ ଏଟା। ଆଉ ଗୁଟେ ଛଅ ଧଡ଼ି ଦେଖମା। ଆଉ ଗୁଟେ ଛଅ ଧଡ଼ି ଦେଖମା। ଛଅ ଧଡ଼ିର ସ୍ପେଶାଲ ଦୁଇ ଚାରଟା ଦେଖମା। ଅଛେ ତ ବହୁତ କିଛି। ଲେକିନ୍ ଭିଡିଓ ଲେନ୍ଦି ହେଇଯିବା ବୋଲି ଆମେ କେତେଟା ଲିମିଟେଡ୍। ଏଟା ଗୁଟେ ଦେଖୁନ୍, ଶାଢ଼ୀଟେ ଦେଖୁନ୍। ଛଅ ଧଡ଼ି। କଲର, ଛଅ ଧଡ଼ିରେ ଦେଖୁନ୍। କେତେ ସଫା କାମ ଦେଖୁନ୍, ପୁରା ଫଟୋ କଟା ହେଇଛେ କେଁ ବୋଲୁନ୍। ହେନ୍ତା ଲାଗୁଛେ। ଝୁଟି ଗୁଟେ କାଟଲା ଏନ୍ତା। ହଁ, ପୁରା ହେନ୍ତା ଲାଗୁଛେ ଦେଖୁନ୍, ଝୁଟି ପୁରା ଏକ ନମ୍ବର ଲାଗୁଛେ ଦେଖୁନ୍, ହେ ଡିଜାଇନ ଅଛେ। ସବୁ ଯେନ୍ଟା ଏକ ନମ୍ବର କଲେକ୍ସନ ହେ, ହେଟା ମାନେ ଏଣ୍ଟିକ୍ ଡିଜାଇନ ମାନେ ହେଟା ମାନେ ହିଁ ଦେଖାମା। ଏଟା ରେଟ୍ କାଣା ଆସବା? ଏଟା 8500 ଟଙ୍କା ଆଏବା। 8500 ଟଙ୍କା ପଡ଼ବା ଦେଖୁନ୍। ବ୍ଲାଉଜ ପିସ୍ ଆଏବା, with blouse piece. With blouse piece. ଆଉ ଗୁଟେ ଦେଖୁନ୍। ଚାର୍ ଧଡ଼ିରେ। ଚାର୍ ଧଡ଼ିରେ? ତଲ ଆଡ଼େ ଚାର୍, ଉପର ଆଡ଼େ ଦୁଇ। ଆର୍ ସପ୍ତାରେ ଟିକେ ଦେଖୁନ୍ କେନ୍ତା କାମ ହେଇଛେ। ସପ୍ତାର କାମ ହେଇଛେ ଦେଖୁନ୍। ପୁରା ସେ ଗୁଟେ ଉଷାର ଉଷାର ଟାଇପ୍‌ରେ ବଢ଼ିଆ ଦିଶୁଛେ କା। ଛୋଟ ସପ୍ତା ଯାହା ବଡ଼ ସପ୍ତା ପସନ୍ଦ ନାଇଁ ଲାଗେ। ତାକର୍ ଲାଗି ଦେଖୁନ୍, କଲର କମ୍ବିନେସନ ବି ଏକଦମ ବେଷ୍ଟ ଲାଗୁଛେ। କଫି କଲରର ଧଡ଼ି ଆଞ୍ଚଲ। ଏଟା 8000 ଟଙ୍କା। 8000 ଟଙ୍କା ଏଟା? ବ୍ଲାଉଜ ପିସ୍‌ରେ ଅଛେ। ଇତାର ବି ବହୁତ ଜଲଦି କୁହା ହେଇଛେ ବୁନକରକେ କି ବ୍ଲାଉଜ ପିସ୍ ବ୍ଲାଉଜ ପିସ୍ ଦେବା, ସେଟା ଆପଣ ମାନେ ଫ୍ୟୁଚରରେ ସେଟା ନେଇ ପାରବେ। ଫ୍ୟୁଚରରେ ନାଇଁ, ବେଶୀ ନାଇଁ। ହପ୍ତେ 2 ହପ୍ତା। ଦଶରା ଆଗରୁ କମ୍ପ୍ଲିଟ ହେଇଯିବା। ଗୁଟେ କାମଟେ କରବାର୍ ଲାଗି 20-25 ଦିନ ଲାଗି ଯାଏସି, ଚେଞ୍ଜ କରବାର୍ ଲାଗି। ବୁନକର ପ୍ରୋସେସ ଷ୍ଟାର୍ଟ କରିଦେଲା ନା, ଏବେ ଆପଣ ମାନେ ଏଟା ଗୁଟେ ଦେଖୁନ୍। ଆଉ ଇତାର ଗୁଟେ ସପ୍ତା କେନ୍ତା ହେଇଛେ। ଇତାର ବି ଗୁଟେ ନୂଆ ଷ୍ଟାଇଲ ସପ୍ତା ଦେଖୁନ୍। ନୂଆ ଷ୍ଟାଇଲ। ଆପଣ ମାନେ ପାଖୁ ଦେଖବେ ବେଲେ କି ଜାନି ପାରବେ କେତେ ଡିଟେଲିଂରେ ସବୁ କାମ ମାନେ କରା ହଉଛି ଯେ। କେତେ ଫାଇନ୍ ଅଛେ କପଡ଼ାର କ୍ୱାଲିଟି ଦେଖଲେ ଜାନି ପାରବେ। ଜବରଦସ୍ତ ଲାଗୁଛେ ଦେଖୁନ୍ ଏଟା। ଏ ଗୁଟେ ନର୍ତ୍ତକୀଟେ। ହଁ। ଦୀପଟେ ଧରିଛନ୍, ତାର ଭିତରେ ଗଛର ଗୁଟେ ଶୋଟେ ହେଇଛେ ଦେଖୁନ୍। ଦେଖୁନ୍ କେନ୍ତା ଧରିଆର ଆପଣ ଜାନି ନାଇଁ ପାରନ୍। ଖାଲି ମୁଡ୍‌ଟେ ବୋଲବେ, ଲେକିନ୍ ଇଟା ନର୍ତ୍ତକୀଟେ। ଗଛଟେ ବାଇ ଦିଛେ ଧରିଆର, ଲେକିନ୍ ମୁଡ୍ ଗୁଟେ ଦେଖୁନ୍ କେନ୍ତା କାମ ହେଇଛେ, ଏକଦମ ବଢ଼ିଆ ଲାଗଲା ଶାଢ଼ୀ। ତାର ରେଟ୍ କାଣା ଆସବା? ଇଟା ମାତ୍ର 7500। 7500 ଟଙ୍କା? ହଁ। ମୁଇଁ 9000 କି 10,000 କହେବା କେ ବୋଲେ ଦେଖୁନ୍, 7500 କେନ୍ତା। ମାତ୍ର 7500। 7500 ପାଇପାରବେ। ଦେଖୁନ୍ କେନ୍ତା କେନ୍ତା ଡିଜାଇନର ଶାଢ଼ୀ ମାନେ। ତାର ଆଉ ଗୁଟେ ବ୍ଲୁ କଲରରେ ଆସିଛେ ଦେଖୁନ୍। କପର ସଲଫେଟ ବ୍ଲୁ କଲର। ତାର ବ୍ଲୁ କଲର ବି ଅଛି, ଦେଖୁନ୍, ଯାହାକେ ଯେନ୍ କଲର କପର ସଲଫେଟ ବ୍ଲୁ କଲର, ବହୁତ ଡିମାଣ୍ଡିଂ ଶାଢ଼ୀ। ସେ ତାର ମେହେନ୍ଦିରେ ବନା ହେଇଥିଲା। ଏଟା କଫିର କମ୍ବିନେସନ ଅଛେ ତାର। ହଁ। ଦେଖୁନ୍। ଏକଦମ ବଢ଼ିଆ ଲାଗୁଛେ। ଏଟା ବି ଯାହାକେ ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍ ଆଉ ବୁକିଂ କରୁନ୍। ତାରପରେ ଦେଖମା। ଏଟା ଗୁଟେ ବି ଛଅ ଧଡ଼ିରେ ଦେଖମା। ୟେଲୋ କଲରରେ ବହୁତ ଲୋକ ଡିମାଣ୍ଡ। ଦେଖୁନ୍। ଏଟା ଗୁଟେ ବି ଖାସ୍ ଲାଗୁଛେ କଲେକ୍ସନ ଏକା, ପୁରା ଚମକି ପଡୁଛେ। ପୁରା ପାଟ ଏନ୍ତା ସାଇନିଂ ଆଏବା ଯେନ୍ ଶାଢ଼ୀ ପିନ୍ଧଲେ। ଦେଖୁନ୍, ପାଟ ଶାଢ଼ୀ ବି। କଟନ ହେ। କଟନ ହେ, ଦେଖୁନ୍, ମାଛ ଧଡ଼ି ମାନେ ଏଟା ଦେଖୁନ୍, ପୁରା ଗୋଲ୍ଡେନ କଲର କେନ୍ତା ଦିଶୁଛେ। କେନ୍ତା ଲାଗୁଛେ ଦେଖୁନ୍। ପୁରା ପାଟ ବାଇ ସାଇନିଂ ଆଉଛେ, ପୁରା ରିଫ୍ଲେକ୍ସନ ହଉଛେ ଗୁଟେ ଦେଖୁନ୍, ମେଟାଲ ବାଇ ପୁରା। ତାର ହେନ୍ତି ନୁହେଁ, ମୁହଁ ବି ସେ ଗୋଲ ଗୋଲ ଫୁଲ ଦେଇକରି ନାଇଁ। ତାର କେନ୍ତା ହେଭି କାମ ହେଇଛେ ଦେଖୁନ୍ ଏଟା। ହେଭି କାମ ହେଇଛେ ଦେଖୁନ୍। ମୁହଁଟା ବି, ଆଉ ତାର ବଡିଟା ଦେଖମା। ଆର୍ ରେଟ୍ ବି ଜବରଦସ୍ତ ଅଛେ। ଜବରଦସ୍ତ ଅଛେ ରେଟ୍ ଦିଦି। କେତେ ଆସବା? ମାତ୍ର 7000। 7000 ଟଙ୍କା ଏଟା? ମାତ୍ର 7000। କେନ୍ତା କାମ ହେଇଛେ ଦେଖୁନ୍, ମାତ୍ର 7000 ଟଙ୍କାରେ ଘିନି ପାରବେ। ସେଥିର୍ଲାଗି କହେସି ଜଲଦି ବୁକିଂ କରୁନ୍, ଏଣ୍ଟିକ୍ ଡିଜାଇନ, ଏଣ୍ଟିକ୍ ପିସ୍ ମାନେ। ମେହେନ୍ଦି କଲରରେ କଫିର କମ୍ବିନେସନ ଅଛେ, କଲସ ଡିଜାଇନରେ। କେନ୍ତା ଲାଗୁଛେ ଦେଖୁନ୍, ପୁରା ଜବରଦସ୍ତ। ଚାର୍ ଧଡ଼ି। ଚାର୍ ଧଡ଼ି। ଉପର ଆଡ଼େ ଡବଲ ଧଡ଼ି। ତାର କାମ ବି ଦେଖୁନ୍, ମଝିରେ ଗମଲା ଡିଜାଇନ ବନା ହେଇଛେ। ପୁରା ଜବରଦସ୍ତ ଲାଗୁଛେ ଦେଖୁନ୍, ଗମଲା ଡିଜାଇନ ହେଇକରି। ଏକଦମ ଜବରଦସ୍ତ ଡିଜାଇନ ମାନେ ଇଟା ଦେଖା ହଉଛେ। ପ୍ରିମିୟମ କଲେକ୍ସନ ଦେଖୁନ୍, ତାର ମାଛ ଧଡ଼ି ମାନେ ବି କେନ୍ତା ସାଇନିଂ ଆଉଛେ ଯେ। ତାରପରେ ଦେଖମା। ଆଉ ଗୁଟେ ପିଙ୍କ କଲରରେ ଦେଖମା। ଦେଖୁନ୍। ନର୍ତ୍ତକୀ ମାନଙ୍କର କାମ କେନ୍ତା। ବେବି ପିଙ୍କ କଲରରେ ନର୍ତ୍ତକୀ ମାନେ କେନ୍ତା ନାଚୁଛନ୍ ଦେଖୁନ୍। ତାର ବ୍ଲୁ ଧଡ଼ିରେ ସମସ୍ତେ ଖୋଜୁଥିସନ୍, ଛଅ ଧଡ଼ିରେ ଏମିତି ପିଙ୍କ କଲରରେ ସହଜେ ମିଲେ ବି ନାଇଁ। ଛଅ ଧଡ଼ିରେ ଫେର୍ ମିଲେ ନା, ଦେଖୁନ୍, ପିଙ୍କ କଲରରେ ଫେର୍ ବ୍ଲୁ କଲର ଧଡ଼ିରେ ଏକଦମ ବଢ଼ିଆ ଲାଗୁଛେ। ମାତ୍ର 7000 ଟଙ୍କା। 7000 ଟଙ୍କା ଏଟା? ହଁ, ମାତ୍ର 7। ସବୁ ହେଭି ହେଭି କଲେକ୍ସନ ଦେଖା ହଉଛି। ହେଭି ହେଭି କଲେକ୍ସନ ଦେଖା ହଉଛି। ଦେଖୁନ୍ ଆଜିର କଲେକ୍ସନ ମାନେ ପୁରା ଦେଖିକି ଖୁସି ହେଇଯିବେ। କପର ସଲଫେଟ ବ୍ଲୁ କଲର, ରାମା ଗ୍ରୀନ କଲରରେ ଛଅ ଧଡ଼ି। ଦେଖୁନ୍ କେନ୍ତା ଲାଗୁଛି। କେନ୍ତା ଗୁଟେ ବନା ହେଇଛେ ଛଅ ଧଡ଼ି ଯେ ଦେଖୁନ୍। ହାଫ ହାଫ ବାଇ ଦିଶି, ଲେକିନ୍ ଗୁଟେ ଦେଖୁନ୍ ଉପରେ ଟିକେ ଲାଇଟ୍ ଅଛେ, ତଲେ ଡିପ୍ ଅଛେ। ଗୁଟେ ଚଉଡ଼ା ଧଡ଼ି ଅଛେ। ହଁ। ତଲେ ଗୁଟେ ଚଉଡ଼ା ଧଡ଼ି ଅଛେ, ମଝିରେ ଦୁଇ ଦୁଇଟା ସେଟିଂ କରାହେଇଛେ। ସେଟିଂ କରାହେଇଛେ। ଭଲ୍ ଲାଗୁଛେ ଶାଢ଼ୀଟା ବି। ସବୁ antique antique, unique unique style, ମାନେ ନୂଆ ନୂଆ ଷ୍ଟାଇଲ ମାନେ ସବୁ ପାଇପାରବେ। ଶିବାନୀ ମେହେର ସମ୍ବଲପୁରୀ ଶାଢ଼ୀ। ଏ ତାକର ଆଡ୍ରେସଟା ହେଲା ମେହେର ଗଲି। ଫେମସ। ଆଉ ଆପଣଙ୍କର ଫେମସ ବୋଇଲେ 500 ଟଙ୍କାନୁ ଷ୍ଟାର୍ଟ ହେସି ବୋଲି ସବୁ ଜାନିଛନ୍। କମ୍ ଦାମିଆ ନାଇଁ, ଦାମିକିଆ ସବୁ ପ୍ରକାର ଶାଢ଼ୀ ଗୁଟେ ଜାଗାନୁ ମିଲସି ବୋଲି। ଦେଖାମା ଇତାର ନେକ୍ସଟ ଭିଡିଓରେ 500 ଟଙ୍କା। 500 ଟଙ୍କାର ସେଟା ବି ଦେଖମା, ଆପଣମାନେ ସେଟା ବି ବହୁତ ପସନ୍ଦ କରସନ୍, କମ୍ ଦାମିକିଆ ନେବାର୍ ଲାଗି। ଏଟା ଗୁଟେ ଦେଖିଲେ, ରେଡ୍ ଆଉ baby pink colour. Colour combination ମାନେ ଦେଖୁନ୍ ଯେ ଜାନି ପାରବେ କେନ୍ତା ଲାଗୁଛେ। ଆଉ କଲର ମାନେ ଦେଖୁନ୍, ଏନ୍ତା ନାଇଁ ସେ କଲରର ବ୍ରାଇଟନେସ୍ ଟିକେ ଦେଖୁନ୍ ଖାଲି। ଏଟା ବି ମାତ୍ର 7-7000 ଟଙ୍କା। 7-7000 ଟଙ୍କା ପଡ଼ବା। ଦେଖୁନ୍ କେନ୍ତା ଦିଶୁଛେ ଯେ ଶାଢ଼ୀଟା। ସ୍କ୍ରିନଶଟ କରୁନ୍, ବୁକିଂ କରୁନ୍। ଆଉ ତାପରେ କହିଥିଲେ, ବହୁତ ଲୋକ ଡିମାଣ୍ଡ କରିଥିଲେ ନା, ଏଇଟା ବି ଗୁଟେ ଛଅ ଧଡ଼ିରେ ନୂଆ ଆସିଛେ, ଦେଖିଦଉନ୍। ଏଇଟା ବି କାମଟେ ଦେଖୁନ୍, କେନ୍ସି ଜାଗାରେ ନାଇଁ ଦେଖିଥିବେ। ତାର ମିଲନ ବି କାମ, ରାମା ଗ୍ରୀନ କଲର। ଏଇଟା ବି ପାଞ୍ଚ ଧଡ଼ି ହେ। ଛଅ ଧଡ଼ି ନୁହେଁ, ପାଞ୍ଚ ଧଡ଼ି ହେ। ପାଞ୍ଚ ଧଡ଼ି ଏଇଟା। ଆମକୁ ବି ଗନବାକେ ପଡୁଛେ, ଶାଢ଼ୀ ମାନେ ଘିନି ଆନଲା ଉତାରୁ ବି। ତାର ମାନେ ଦେଖବାର ପଡୁଛେ, ଦେଖୁନ୍, ସେଟା ଫାର୍ଷ୍ଟ ଟାଇମ୍ ଏଇଟା ପହଞ୍ଚୁଛେ, ଇହାନି ପହଞ୍ଚୁଛେ, ତାର ମାନେ ଭାବି ନି ତ। ଏଇଟା ସବୁ ଇହାଦିନି ହିଁ ପହଞ୍ଚିଛେ ଏଇଟା। ଏଇଟା ରେଟ୍ କାଣା ଆସବା ଦା? 7000। 7000 ଟଙ୍କା ପଡ଼ବା। ଦେଖୁନ୍, ଆଣ୍ଟିକ୍ ପିସ୍ ଏଇଟା ବି। ବହୁତ ଲୋକ ଡିମାଣ୍ଡ କରିଥିଲେ। ବାପ୍ତା ପାଟ ଉପରେ ବ୍ଲାଉଜ ପିସ୍ ଡିଜାଇନ ଟିକେ ଦେଖୁନ୍। ଦେଖମା। ଆଗରୁ ସେଟା ଦେଖେଇଥିଲେ, ସେଟା ମଝିନୁ ନା ଦେଖାଉତେ ବୋଲି ଫେର୍ ଏଇଟା ଡିମାଣ୍ଡ କରିଛନ୍। ଦେଖୁନ୍, ଇହାନି ଫେର୍ ନାଇଁ, ଦେଖମା। ସେ ଯିଏ ଦେସନ୍ ସେ ଟିକେ ନାଇଁ थे, ବାହାରକେ ଯାଇଥିଲେ ତୀର୍ଥ କରି। ଓହୋ, ହେନ୍ତା କେଁ? ବେଲେ ଟିକେ ଆନବାର ମୁସ୍କିଲ ହେଇଯାଇଥିଲା। ଇହାନି ଫେର୍ ସେମାନେ ଆସିଲେ ବେଲେ ଫେର୍ ଦେଇଛନ୍। ଇଟା ଏଇଥର ଆସିଥିଲେ। ଗୁଟେ କଲର ଦେଖୁନ୍ ଖାଲି ଟିକେ। କଲର ଘାଏ ଦେଖୁନ୍। କାହିଁ ନାଇଁ ଦେଖିଥିବେ କଲର, ହେନ୍ତି କଲର ମାନେ ଦେଖାମା। ମାତ୍ର ତିନ୍ ପିସ୍ ଆସିଛେ। କେନ୍ତା ଲାଗୁଛେ ଦେଖୁନ୍, ଧଡ଼ି। କଲର କମ୍ବିନେସନ ଦେଖୁନ୍। ପୁରା ଜୋରଦାର ଲାଗୁଛେ ଦେଖୁନ୍ ଏଟା। ପୁରା ଟିସୁ ପାଟ ପିନ୍ଧଲା ଏନ୍ତାନ ଫିଲିଙ୍ଗସ୍ ଆଏବା। ଲେକିନ୍ ଦେଖୁନ୍। ଗୁଟେ ଟିସୁ ପାଟ ପିନ୍ଧିଥିବେ, ହେନ୍ତି ସାଇନିଂ ମାରୁଥିବ। ଏଟା ବାପ୍ତା ପାଟ ନାଇଁ? ହଁ, ଏଟା ବାପ୍ତା ପାଟ। ବ୍ଲାଉଜ ପିସ୍‌ର ୱାର୍କ। ବ୍ଲାଉଜ ପିସ୍‌ରେ ଫେର୍ ୱାର୍କ ଆସବା ଦେଖୁନ୍ ଏଟା। ଦେଖୁନ୍, କେନ୍ତା ୱାର୍କ ହେଇଛେ। ଜୋରଦାର ଲାଗୁଛେ ଏଟା ବି। ମଝିରେ ଅଲଗା ୱାର୍କ ଅଛେ, ଧଡ଼ି ମାନକୁ ଅଲଗା ୱାର୍କ ଅଛେ। ଏକଦମ ବଢ଼ିଆ ଲାଗୁଛେ ଏଟା। ମାତ୍ର 8500 ଟଙ୍କା। 8500 ଟଙ୍କା ଏଟା? ହଁ। ପୁରା ଦେଖୁନ୍, 20-25 ହଜାର ଟଙ୍କା ପାଟର ଫିଲିଙ୍ଗସ୍ ପାଇପାରବେ। ଦେଖୁନ୍, 8500 ଟଙ୍କାରେ କେନ୍ତା କାମ ହେଇଛେ ଟିକେ ଦେଖୁନ୍। ଏଟା ବାପ୍ତା ପାଟ। ଦେଖୁନ୍। ଏଟା ବି ତାର କଲର କମ୍ବିନେସନ ସିଙ୍ଗଲ ଧଡ଼ିରେ। ଏଟା ବି ବାପ୍ତା ପାଟ କେଁ? ଏଟା ବି ବାପ୍ତା ପାଟ। ଏଟା ସିଙ୍ଗଲ ଧଡ଼ି ଦେଖୁନ୍, ଯାହାକୁ ଓସାର ଧଡ଼ି ପସନ୍ଦ ନା ଲାଗେ, ତାକର ଲାଗି ଏଟା ଦେଖୁନ୍। ପୁରା ଦେଖୁନ୍, ଏଟା ବାପ୍ତା ପାଟ, ଲେକିନ୍ ପୁରା ଅରିଜିନାଲ ପାଟର ଫିଲ୍ ଆସବା। ଏଟା ଦେଖୁନ୍, କେନ୍ତା ଲାଗୁଛେ ଯେ। ଏଟା ବି ଟେରାକୋଟା ଡିଜାଇନରେ ଅଛେ। ଏଟା ହେଲା। ଏଟା ବି ବ୍ଲାଉଜ ପିସ୍। ଏଟା ବି ବ୍ଲାଉଜ ପିସ୍‌ରେ ୱାର୍କ ଅଛେ। ହଁ। କେନ୍ତା ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? ଇତାର ରେଟ୍ ଆସିଯିବା 8000 ଟଙ୍କା। 8000 ଟଙ୍କା ପଡ଼ବା ଦେଖୁନ୍। ଏଣ୍ଟିକ୍ ପିସ୍ ମାନେ। ଏଣ୍ଟିକ୍ ପିସ୍ ମାନେ ଏଟା ମାନେ ଆପଣମାନେ ଜଲଦି ଜଲଦି ବୁକିଂ କରୁନ୍। ଏଟା ବେଷ୍ଟ ଟାଇମ୍ ଏ ପରଚେଜ କରବାର ଲାଗି। ବ୍ଲାଉଜ ପିସ୍‌ର ଡିଜାଇନରେ। ବ୍ଲୁ କଲରରେ। ଇଟା ଦେଖୁନ୍, ଇଟା ବି ଛଅ ଧଡ଼ିର। କଲରର ଉପରେ ବି ତାର ରେଟ୍ ଡିଫରେନ୍ସ ଆସୁଛେ। ଦେଖୁନ୍। ଏକଦମ। ଏଟା ବି ବ୍ଲାଉଜ ପିସ୍ ୱାର୍କରେ ଆଇବା। ଦେଖୁନ୍। ବ୍ଲାଉଜ ପିସ୍ ଏଟା ବି ୱାର୍କ ଆଇବା, ଦେଖୁନ୍। 8000 ଟଙ୍କା। 8000 ଟଙ୍କା। ଦେଖୁନ୍, ତାର ମାଛ ବି ଦେଖୁନ୍, ଗୁଟେ ଦୁସରା ଷ୍ଟାଇଲ୍ ଅଛି, ପତଲା ପତଲା ମାଛ ଏଟା। ପତଲା ପତଲା। ସେଟା ରୋହି ବେଲେ ଏଟା ଝାଇଁଆ ହେ। ହଁ। ଦେଖୁନ୍, ଆଉ ଗୁଟେ ତିନ୍ ଧଡ଼ିରେ ଦେଖମା, ଏଟା ବ୍ଲାଉଜ ପିସ୍ ଡିଜାଇନ ତ ନା ଆସେ। ହଁ। ଲେକିନ୍ ହେଭି କାମ। ହେଭି କାମ। ମୟୂର ଡିଜାଇନ ଅଛେ ମଝିରେ। ତାର କଲର କମ୍ବିନେସନ ଦେଖୁନ୍ କେନ୍ତା ଲାଗୁଛେ। ପିନ୍ଧଲେ କେନ୍ତା ଲାଗ୍ବା ପୁରା। ଖୋଜୁଥିବେ। ତାର ବ୍ଲାଉଜ ପିସ୍‌ର କଲର ଦେଖୁନ୍ କେନ୍ତା। ଫଟୋଜେନିକ୍ ଶାଢ଼ୀ ଦେଖୁନ୍, ବ୍ଲାଉଜ ପିସ୍‌ର ବି କଲର ପୁରା ଏକଦମ ବଢ଼ିଆ ଲାଗୁଛେ। 7200 ଟଙ୍କା। 7200 ଟଙ୍କା ପଡ଼ବା ଏଟା ଦେଖୁନ୍। ଦେଖୁନ୍, ଆଉ ଗୁଟେ ଛଅ ଧଡ଼ିରେ ଦେଖଉଛେ। ଏଟା ବି ଦେଖୁନ୍, ଏଟା 7000 ଟଙ୍କା। 7000 ଟଙ୍କା ପଡ଼ବା ଦେଖୁନ୍, ବାପ୍ତା। ଏଟା ବି ସ୍କ୍ରିନଶଟ କରୁନ୍, ଇତାର ପୁରା ଫଟୋ ଭିଡିଓ ମାଗବେ ବେଲେ ବି ଆପଣଙ୍କୁ ପଠେଇ ଦିଆହେବା। ଏଟା ବି 7000 ଟଙ୍କା। ଦେଖୁନ୍। ବକ୍ସ ବକ୍ସ ଡିଜାଇନ ଅଛି ଏଟା ଦେଖୁନ୍, ବାପ୍ତା ପାଟ, ଏଟା ବି 7000 ଟଙ୍କା ପଡ଼ବା। ଏଟା ବି 7000। ଏଟା ବି 7000 ପଡ଼ବା। ଦେଖୁନ୍, ନର୍ତ୍ତକୀ ମାନେ ନାଚୁଛନ୍। ଏଟା ଦେଖୁନ୍, ଡବଲ ଧଡ଼ିରେ ଅଛେ, 6000। 6000 ଟଙ୍କା। ହଁ। ଏଟା ଗୁଟେ ଦେଖୁନ୍, ମେହେନ୍ଦି କଲରରେ ବହୁତ ଲୋକ ଡିମାଣ୍ଡ କରିଥିଲେ ମଝିରେ ମତେ କି ମେହେନ୍ଦି କଲର ଟିକେ ଦେଖାବେ କେଁ ଆଜ୍ଞା, ହଁ, ବାପ୍ତା ପାଟରେ ବୋଲିଥିଲେ। ଦେଖୁନ୍, କଲର କେନ୍ତା ଲାଗୁଛେ ଦେଖୁନ୍। କଲର କେନ୍ତା ଲାଗୁଛେ ଦେଖୁନ୍, ମେହେନ୍ଦି କଲରରେ ଦେଖୁନ୍, ବାପ୍ତା ପାଟରେ ଅଛେ, କେତେ ବଢ଼ିଆ ଲାଗୁଛେ। ଏଟା ରେଟ୍ କାଣା ଆସବା? 6000। 6000 ଟଙ୍କା ପଡ଼ବା, ଦେଖୁନ୍। ଆଉ ଗୁଟେ କଲର ଦେଖୁନ୍। କେନ୍ତା ଲାଗୁଛେ ଦେଖୁନ୍, ଇଟା ୱାନ୍ ସାଇଡେଡ୍ ଡିଜାଇନ କହେସନ୍। କଲର ଏକା ଦେଖୁନ୍, ପୁରା କେନ୍ତା ୱାନ୍ ସାଇଡେଡ୍ ଡିଜାଇନ ଏଟା ଅଛେ। ଦେଖୁନ୍, ଏଥିରେ ମାଛ ଦେଖୁନ୍, ଯେନ୍ କହିଥିଲେ ହେନ୍ତା ଟାଇପର ଏଥିରେ ମାଛ ଧଡ଼ି ଅଛେ। ୱାନ୍ ସାଇଡେଡ୍ ଡିଜାଇନ। ଜୋରଦାର ଲାଗୁଛେ। କେନ୍ତା ଅଛେ ଦେଖୁନ୍। ଏଟା ରେଟ୍ କାଣା ଆସବା? ଇଟା 7500। 7500 ଟଙ୍କା ପଡ଼ବା। ରାମା green colour. ବାପ୍ତା ପାଟ ଫିର୍ ରାମା ଗ୍ରୀନ୍ କଲରରେ। ରାମା ଗ୍ରୀନ୍ ବି କହି ନାଇଁ ପାରନ୍ କି ବ୍ଲୁ କଲର ବି ନାଇଁ କହି ପାରନ୍। ହେ ଟାଇପର କଲର। ଦୁହିଥିର୍ ଗୁଟେ ମିକ୍ସ କଲରଟେ ଏଟା ବି। ମିକ୍ସ କଲରଟେ। ମିକ୍ସ କଲରଟେ ଦେଖୁନ୍। ଦେଖୁନ୍, ନର୍ତ୍ତକୀ ଡିଜାଇନରେ ଦେଖୁନ୍। ନାଇଁ, ଇଟା ନର୍ତ୍ତକୀ ନୁହେଁ, ଇଟା ଗୁଟେ ଅଲଗ ଟାଇପର ଡିଜାଇନ ହେ, ଫୁଲ୍ ଡିଜାଇନ ମାନେ। ଏଟା ବି ବାପ୍ତା ପାଟ ଦେଖୁନ୍, ଫୁଲ୍ ଡିଜାଇନ ମାନେ ଏଟା। ଡବଲ ଧଡ଼ିରେ ଅଛେ। ଡବଲ ଧଡ଼ି ଅଛେ ଏଟା। ଇଟା କୋଣାର୍କ ଚକ୍ର। ଇ ସବୁ ଖୁଜୁଥିଲେ ଖୁଜୁଥିବେ, କାହିଁ ନାଇଁ ମିଲେ। ହେନ୍ତା ହେନ୍ତା ଡିଜାଇନ ମାନେ। ହେନ୍ତି ହେନ୍ତି ଡିଜାଇନ ହେ। ଯେନ୍ଟା ରଖସନ୍ ଦାଦା ଏକା ଷ୍ଟକ୍ ଦେଖୁନ୍, ପାଟରେ ତାର ଇଟା ଗୁଟେ ଦେଖୁନ୍। ସବୁ ବାପ୍ତା ପାଟର। ବାପ୍ତା ପାଟର ଦେଖୁନ୍, ବାପ୍ତା ପାଟର ବି ସବୁ 6000 ଟଙ୍କା ପଡ଼ବା। 6000 ଟଙ୍କା ପଡ଼ବା ଏଟା ଦେଖୁନ୍। ତାରପରେ କେନ୍ଟା ଦେଖମା? ତାପରେ ଡବଲ ଧଡ଼ି ଦେଖମା। ଯେନ୍ଟା ତାର ମାନେ ସଭେ ବେଶୀ ପସନ୍ଦ କରସନ୍। ହଁ, ସମସ୍ତେ ବେଶୀ ପସନ୍ଦ ଯେନ୍ କରସନ୍, ହଁ, ହେ ଟାଇପର। ହେ ଟାଇପର। ଦୁନିଆ ଜାନୁଛେ, ହଁ, 6000 ଟଙ୍କା ବୋଲି, ହଁ। ଲେକିନ୍ ଆମର କ୍ୱାଲିଟି ଟିକେ ଅଲଗ ରହେ। କ୍ୱାଲିଟି ଟିକେ ଦେଖୁନ୍। ପୁରା ଫାଇନ୍ କ୍ୱାଲିଟିର ମାଲ ଦେମୁ, କପଡ଼ାରେ ଫୁଲ୍ ଗ୍ୟାରେଣ୍ଟି ରହେବା। କଲର 120 ବାଇ 120 ନମ୍ବର। 120 ବାଇ 120 ର ଦେଖୁନ୍। ଦେଖୁନ୍, ରାମା ଗ୍ରୀନ୍ ନଉନ୍, ବେବି ପିଙ୍କ ନଉନ୍, ଯେନ୍ଟା ନେବେ। ସେ ଲାଇଟ୍ କଲର ନଉନ୍, ହଁ, ସବୁ ଇଟା 6000 ଲେଖା ପଡ଼ବା। 6000 ଲେଖା ପଡ଼ବା, ଦେଖୁନ୍ ଇଟା। ଆଉ ହର ହପ୍ତା 30 ପିସ୍, 40 ପିସ୍ ଆଏସି। ଇଟାର ଗୁଟେ କଲର କମ୍ବିନେସନ ଦେଖୁନ୍ କେନ୍ତା ଲାଗୁଛେ। କେନ୍ତା ଦେଖୁନ୍, ବକ୍ସ ବକ୍ସ ଭିତରେ କେନ୍ତା ଡିଜାଇନ କରାହେଇଛେ ଦେଖୁନ୍, ପୁରା ବଢ଼ିଆ ଲାଗୁଛେ, ପୁରା 6000। ଅଫିସିଆଲ କଲର ଗୁଟେ ଦେଖୁନ୍, 6000 ଟଙ୍କା। ହଳଦିଆ କଲରରେ ବ୍ଲୁ ଧଡ଼ି, ଖୋଜୁଥିଲେ ବି ନାଇଁ ମିଲେ। ହଳଦିଆ କଲରରେ ବ୍ଲୁ ଧଡ଼ି। ହଳଦିଆ କଲରରେ ବ୍ଲୁ ଧଡ଼ି ଦେଖୁନ୍, ଏଟା ଗୁଟେ ବି ବଢ଼ିଆ ଲାଗୁଛେ। ଲାଲ ଧଡ଼ି ଦେଇଦେବେ, ବ୍ଲୁ ଧଡ଼ି ନାଇଁ ଦିଅନ୍। ପିଙ୍କରେ ବି ଇଟା ଅଛେ। ଆଉ ଗୁଟେ ତ ଇଏ ଦେଖୁନ୍, ବ୍ଲାକ୍ କଲର ବହୁତ ଡିମାଣ୍ଡିଂ। Black colour. ସହଜେ ନାଇଁ ମିଲେ। ସହଜେ ନାଇଁ ମିଲେ ବ୍ଲାକ୍ କଲର। ଅଧା ଲୋକ୍ ନାଇଁ ନିଅନ୍ ବେଲେ ତାକର୍ ଲାଗି ଇଟା ଯେନ୍ ମାନେ ପସନ୍ଦ କରସନ୍, ତାକର୍ ଡିଜାଇନଟା ବି ଦେଖୁନ୍। ଲୋକ୍ ଯେନ୍ଟା ଦେଖାସନ୍, ଆମେ ହେଟା ନାଇଁ ଦେଖୁଁ, ଆମେ ଅଲଗା ଅଲଗାଟା ହିଁ ଦେଖାମୁ। ଅଲଗା ଅଲଗା ଦେଖୁନ୍, ପୁରା ୟୁନିକ୍ ଷ୍ଟାଇଲ୍। ୟୁନିକ୍ ଷ୍ଟାଇଲରେ। 6000 ଟଙ୍କା। ଏଇଠି ଦେଖୁନ୍, ହାତୀ ମାନେ ଗୋଡ଼ ଟେକିକି ରହୁଛନ୍। 6000 ଟଙ୍କା ପଡ଼ବା ଦେଖୁନ୍। ଦୌଡ଼ୁଛନ୍, ମାର୍ ଲାଗୁଛନ୍ ଇନ। ହଁ, ମାର୍ ଲାଗୁଛନ୍ ଦେଖୁନ୍। ଦେଖୁନ୍, ବ୍ଲୁ କଲରରେ। ବ୍ଲୁ କଲରରେ ଅଛେ ଦେଖୁନ୍, ବଢ଼ିଆ ଲାଗୁଛେ ଏଇଟା। 6000। 6000 ଟଙ୍କା ପଡ଼ବା ଏଟା ଦେଖୁନ୍। ଅରେଞ୍ଜରେ ବ୍ଲାକ୍ ଧଡ଼ି ଦେଖିଥିବେ, ଗ୍ରୀନ୍ ଧଡ଼ି ଦେଖୁନ୍। ଅରେଞ୍ଜ କଲର ପିନ୍ଧବାର ମନ ଅଛେ, ବ୍ଲାକ୍ ଧଡ଼ି ହେଇଗଲା ବୋଲୁଛେ। ଏଟା ଗ୍ରୀନ୍ ଧଡ଼ିରେ। ଗ୍ରୀନ୍ ଧଡ଼ିରେ ଅଛେ ଦେଖୁନ୍। ଯାର ଘରେ ବ୍ଲାକ୍ ନାଇଁ ଯାଏ, ତାକର୍ ଲାଗି ମାନେ ଏଇଟା କଲେକ୍ସନ ଏଇଟା ଦେଖୁନ୍। ଜବରଦସ୍ତ ଲାଗୁଛେ। ଦେଖୁନ୍, ଏଇଟା ଗୁଟେ ମେରୁନ୍ ଧଡ଼ିରେ, ହଳଦିଆରେ। ବଢ଼ିଆ ଲାଗୁଛେ ତାର କଲର କମ୍ବିନେସନ ବି। ଆର୍ ସାଇନିଂ ତ ପୁରା ପାଟ ଭାଇ ଚମକୁଛେ। କଲେକ୍ସନ କର୍ମା। ହଁ, ଆଜିର ଲାଷ୍ଟ କଲେକ୍ସନ। ଆଜିର ଲାଷ୍ଟ କଲେକ୍ସନ। ଦେଖୁନ୍ କେତେ ବଢ଼ିଆ ଲାଗୁଛେ। ମାତ୍ର 6000। ମାତ୍ର 6000 ଟଙ୍କା ପଡ଼ବା। ଏଇ ଯାହା ଯାହା ଶାଢ଼ୀ ଦେଖାଲା, ଯାହା ଯେନ୍ ଆପଣମାନେ ଯେନ୍ ଯେନ୍ଟା ପସନ୍ଦ କରିବେ, ସ୍କ୍ରିନଶଟ କରି ଯେନ୍ ନମ୍ବର ଦିଆହେଇଛେ, ହେ ନମ୍ବରକେ ପଠେଇ କରି ଆପଣମାନେ ଏଇ ସବୁ ଶାଢ଼ୀ ମାନେ ବୁକିଂ କରବେ। ଆପଣମାନେ ଯେନ ଥିଲେ ବି ବାଇ ପୋଷ୍ଟ ମାଧ୍ୟମରେ, କୋରିୟର ମାଧ୍ୟମରେ ଆପଣଙ୍କର ଘରକେ ପଠା ହେବା। ଆଉ ଯଦି ଘରକେ ଭିଜିଟ କରବାର ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସ ହେଲା ସମ୍ବଲପୁର, ମେହେର ଗଲି, ମାରୱାଡ଼ି ପଡ଼ା, ସମ୍ବଲପୁର। ଗୋଲବଜାର ପାଖେ। ନିୟର ଗୋଲବଜାର। ଗୋଲବଜାର ତ ଆପଣମାନେ ଜାଣିଥିବେ, ସମ୍ବଲପୁର ଗୁଟେ ବହୁତ ଫେମସ ଲୋକେସନ ହେ। ଆଉ ବହୁତ ଯଦି ରିଙ୍ଗ ରୋଡ ବାଟେ ଆସୁଛନ୍, ମାରୱାଡ଼ି ପଡ଼ା ଘାଟ, ପରଶୁରାମ ଭବନର ବ୍ୟାକ୍ ସାଇଡରେ ଘରଟା। ଘରଟା ଅଛେ, ଯେନ୍ ମାନେ ପାଖର ଆଖର ଲୋକାଲ ସେମାନେ ଜାନି ପାରବେ। ଜାନି ବି ନାଇଁ ପାରବେ। ୟା ଗୋଲବଜାରେ ଥାଉନ୍, ୟା ପରଶୁରାମ ଭବନ ପାଖେ ମାରୱାଡ଼ି ପଡ଼ା ଘାଟେ ରହିବେ। ଯେନ ଥିଲେ ବି କଲ୍ କରବେ। ଆନି ଯିମୁ, କଲ୍ କରବେ, ଆନି ଯିମୁ। ଆନି ଯିବେ, ଦାଦା ନିଜେ ଆନି ଯିବେ। ଆଉ ଭିଜିଟ କରବାର ଲାଗି ଘରକେ ଆସିକରି ସବୁ ଦେଖାବେ। ତ ଦେଖୁଥିଲା ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ, ଏକଦମ ବଢ଼ିଆ ବଢ଼ିଆ କଲେକ୍ସନ। ଆପଣଙ୍କୁ ଏଇ ଭିଡ଼ିଓଟା କେନ୍ତା ଲାଗଲା କମେଣ୍ଟରେ କହୁନ୍। ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ କରୁନ୍। ଆର୍ ଭିଡ଼ିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ଆଉ ଗୁଟେ ଜିନିଷ କହେବାର୍ ଲାଗି ଚାହୁଁଛୁ। ହଁ। ଯେନ୍ଟା ଆମର ଭୁଲ ଭଟକା ହେଇଛେ, ହଁ, ସେଟା ସମସ୍ତେ ଆମକୁ ମାଫ କରବେ। ହଁ। କାହେଁ କି ଏତ୍କି ଏତ୍କି କଲ୍ ଆସୁଛେ, ଆମେ ରିସିଭ କରି ନାଇଁ ପାରବାର। ଘରେ କଷ୍ଟମର ବି ରହୁଛେ। କଷ୍ଟମର ଫେର୍ ବହୁତ ରହି ଯାଉଛନ୍ ବେଲେ ଦାଦା ଟିକେ ଇ ଗୁଟେ ଯୁଡେ ବିଜି ରହି ଯାଉଛନ୍, ରିପ୍ଲାଏ ଦେଇ ନାଇଁ ପାରବାର। ଯାହାକୁ ଦେଇ ନାଇଁ ପାରବାର। ହଁ। ଗୁଟେ ଯୁଡେ ରେୟାରରେ ରିପ୍ଲାଏ ନାଇଁ ଦେଇ ପାରବାର, ବାକି ନା ତ ପ୍ରାୟ ସବକୁ ରିପ୍ଲାଏ ଦେସନ୍। ଆମେ ଜାନିଛୁ ତାଙ୍କର ଗୁଟେ ବି ନେଗେଟିଭ ରିଭ୍ୟୁ କି ରେସ୍ପନ୍ସ ଏନ୍ତା ବି କାହାକର ସେନ୍ତା ଗଲତ ନାଇଁ। ତ ଏଇ ଭିଡ଼ିଓ ଏଣ୍ଡ କରମା, ଫେର୍ ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ। ଜୟ ମା।